ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଦେଖୁନ୍, ଇଟା ଅମୃତଭଣ୍ଡା କାଟିଦେଲି ମୁଇଁ, ଯେନ୍ଟାକି ଖାଇବାର୍ ଲାଗି। ପୂଜା କରି ସାରିଥିଲି ନ, ଆର୍ ଏଛେନ୍ ଖାଏମା। ତ ଆଜି ହଉଛେ ଶୁକ୍ରବାର, ମୋର୍ ଉପାସ୍ ଏ। ତ ଉପାସ୍। ଆଉ ଇଟା ଆମର୍ ନନୀର୍ ବାପା ଆନିଛନ୍ ଡୁମେର୍ ଗୁରସ୍। ଦେଖୁନ୍ ତ, ଆମର୍ ନନୀ କେନ୍ତା ପିଇ ଦଉଛେ। ଡୁମେର୍ ଗୁରସ୍ କିଏ କିଏ ଛୁଆମାନକେ ପିଆସନ୍ ଯେ ବତାବେ ତ କମେଣ୍ଟ କରିକରି। ତ ଆମେ ପିଆସୁଁ ଇଟା ଆମର୍ ନନୀକେ। ଆଉ ଇଟା ଦେଖୁନ୍, ମୁଇଁ ଗାଧେଇ ଗୁଧା କରି ରେଡ଼ି ହେଇକରି ଇଟା ପୂଜା ସାମାନ ବାହାର କରିଦେଲିନ। ଆଜି ଶୁକ୍ରବାର, ପୂଜା କରବାର୍ ଲାଗି। ଆପଣମାନେ ତ ଜାନିଛନ୍ ଯେ ମୋର୍ ଭିଡ଼ିଓ ଦେଖୁଛନ୍। ଦେଖୁନ୍, ଇଟା କଦଲୀ ଆନି ଦେଲେନ ଆମର୍ ନନୀର୍ ବାପା। ଡୁମେର୍ ଗୁରସ୍ ନେଇ ଗଲେ, ଆସିଲେ, ଖାନା ଖାଇଲେ ଆର୍ କାମ କରି ପଲାଲେ ବଲେ କଦଲୀ ନେଇ ଆନିନ। ତ ମୁଇଁ ବାରିଆଡ଼େ ଗଲି ଆର୍ ଅମୃତଭଣ୍ଡା ଆନିଛେଁ। ଦେଖୁନ୍, ଏଟା ଫୁଲ୍ ଫାନ ସବୁ ତୋଲ୍ କରିଛେଁ। ଆମର୍ ନନୀକେ ପଠେଇଥିଲି ଅଙ୍ଗନବାଡ଼ି, ଅଙ୍ଗନବାଡ଼ିନୁ ଆରୁ ଆଇଲି ଆରୁ ଏଟା କରୁଛେଁ। ଆର୍ ମୋର୍ ନିକେ ନା ଗୁଟେ କଲ୍ ଆସୁଛେ ଯେ କି କାଣା ଏ ସେଟା ଯେ, ସେ ଭିଡ଼ିଓ କଲ୍ ନାଇଁ କରସନ୍ ନା, ଶାଗୁଆ ଟେପୁରା ସେଟା ଆସୁଛେ ବଲେ ଏଟା ମୁଇଁ ଭିଡ଼ିଓ ବନାଲା ବେଲେ ବାର୍ ବାର୍ ଆସୁଥିଲା। ତ ଏଟା ଦେଖୁନ୍, ମୁଇଁ ପୂଜା କରିସାରିଲିନ, ଦର୍ଶନ କରିଦଉନ୍ ଆପଣମାନେ ବିଲ ମା ଠାକୁରାଣୀଙ୍କୁ। ତ ଦେଖୁନ୍, ଏନ୍ତା ମୁଇଁ ପୂଜା କରସି। ଆମର୍ ଗାଁନ ନା ମନ୍ଦିର୍ ଅଛେ, ଠାକୁରାଣୀ ମନ୍ଦିର୍। ମୁଇଁ ଗଲେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଦେଖୁନ୍, ଇଟା ପୂଜା କରିଥିଲି ବୃନ୍ଦାବତୀ ନ ଭିଲ। ବଢ଼ିଆ ଆସୁଥିଲା ଭିଡ଼ିଓଟା କ୍ଲିୟର୍, ତାର୍ ମାନେ କି ଖରାରେ ନାଇଁ ଆସେ ବୋଲୁଥିଲି, ଟିକେ କର ସେନ୍ତା ହଉଛେ, ଯାଉଛେ ଦେଖୁନ୍। ସର୍ଟ ଭିଡ଼ିଓ ବି ବନେଇଛେଁ ମୁଇଁ, ଯାଇକରି ଦେଖିପାରବେ। ଆଉ ପ୍ଲିଜ୍ ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି ବେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ସେୟାର କରବାର୍ ଲାଗି ନା ଲାଇକ୍ କରବାର୍ ଲାଗି କିଛି ବି ପଇସା ନାଇଁ ଲାଗେ। ଏନ୍ତା ଭାବୁଥିବେ ଯେ ଅଧା ଲୋକ୍ କି ନାଇଁ, ଲାଇକ୍ କଲେ ସବସ୍କ୍ରାଇବ୍ କଲେ ପଇସା ଲାଗୁଥିବା ବୋଲିକି ଲୋକ୍ ନାଇଁ ବି କରୁଥିବେ କି ଏନ୍ତା ନାଇଁ ଭାବୁଥିବେ କେଁ। ହେଥିଲାଗି ହେନ୍ତା କିଛି ପଇସା ନାଇଁ ଲାଗେ। ତ ଏଟା ଦେଖୁନ୍, ମୋର୍ ମହାପୁରୁ, ଆମର୍ ମହାପୁରୁ କ୍ୱାର୍ଟର ନାଇନ, ବଲେ ଏଟା ପଟାନ ରଖିଛେଁ। ଆଉ ଏଟା ଦେଖୁନ୍, ଆମର୍ ନନୀ ଅଙ୍ଗନବାଡ଼ିନୁ ଆସିଯାଇଥିଲା ନ, ଏଟା ତାର୍ ଅଙ୍ଗନବାଡ଼ିରେ ଏଟା କହୁଥିଲା, "ଆସ ଆମେ ଖେଲିବା, ଦୁହି ହାତ ଟେକିବା" ବୋଲି ଏଟା କହୁଥିଲା। ଅଧା ଦିଶୁଛେ ନା, ସର୍ଟରେ କରିଥିଲି ବେଲେ ସେଥିର୍ ଲାଗି। ଆଉ ଦେଖୁନ୍, ମା'ଙ୍କର ଫଟୋ କେନ୍ତା ବଢ଼ିଆ ହେଇଛେ ନା। ଜୁହାର, ରହେଲି, ଜୟ ମା ସମଲେଇ, ଜୟ ମା ଠାକୁରାଣୀ।